ତମର ମନ ରଜା ମୋର। ଏ ମୁଇଁ ତ ରାନ୍ଧି ଅଛେ ନାନା ପ୍ରକାର, ଏ ମୁଇଁ ତ ରାନ୍ଧି ଅଛେ ନାନା ପ୍ରକାର ଗୋ। କାନ୍ତ ମୋର ମନ ରଜା ମୋର। ଏ ନନୀ, ହରେ ନନୀ, ସୁରୁବନି କବାଡ଼ିଟା ତୋର ରେ। ଆସିଛେ ଦଦା ତୋହର, ଆସିଛେ ଦଦା ତୋହର। ଆର୍ ହିଟନ୍ ହିଟନ୍ ଡେରି ହେସି କାହେ ସୁହର ବର ଗୋ, ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। ଏ ଉଠା ତୋର ବହୁକେ, ହିଟାବା ଖିଡ଼କିକେ ଗାଁ। ମୁଇଁ ଇଟା ଆମର ଯେ କମଲ ବୋଲି ତତେ ଦେଇଥିନି ଉଢ଼ିନିକେ। ଇହାନ୍ ଯାଇଥିଲୁ ନାତି। କେତେ ପର୍ଚା ଖୁଲେଇ ଦେଇସି ତି ହାଦି। ଏଁ? ହେ। ଆର୍ ବଞ୍ଚିବୁ ତାହେଲେ ତିଆର ହେବୁ ତାହେଲେ। ଏ ବୁଆ, ଏ ହିଟା, ଉଠା ତୋର ବହୁକେ, ହିଟାବା ଖିଡ଼କିକେ ଗା, ମୁଇଁ ବୁଢ଼ା ଶୀତେ ହେନି ନ। ଆର୍ ଭୁଗାଇଡ଼େ ମୁହଁ କରିଛେ ମୋର ବହୁ ଗୋ, ଧରିଛେ ଉମାଇ ଜୁଏ। ତୋର ହେଲେ, ଏ ରାଧା ନାଇଁ ରହେଲେ ନାଇଁ ରହେବା, ଘର ଚଲାବୁ ବର ରେ। ଏ ବାବା, ମା, ମୁଇଁ ତୋର ଘର ଚଲାମି କେ, ଆଜି ଅଛେ କାଏଲ୍ ନି ଆରୁ। କେନ୍ତା କରି ମୋର୍ ଘର ନି ଚଲା ତୁ? ମା, କେନ୍ତା କରି? ଅବଧାନେ। ଆରେ ମୁଇଁ ହେନି ଗୋଗଷ୍ଟରେ ଖେତେ ରହନା ବାଲା ହେ। किसका गाना सुनेगा क्या बोलो? ଅବଧାନେ, ଯଦି କେନ୍ ଦିନ ଯଦି ରନ୍ଧା ମଦ ଫୁଟେ ପିକରି ପଲେଇ ଆନି। କେନ୍ ଦିନ ଘରଟେ ହେଇଥିଲେ ଖୁରିକିନା ଥିସି, ଢଣନ ଢାଣନ ହେସି। ମତେ ମଧୁଆଟା, ଗଞ୍ଜୁଆଟା, ରଙ୍ଗଟା ବୋଲେ ରାଗ ହେମି କି ନି? ଯଦି ପିଟି ପୁଟା ଦେନି ମୋର୍ ରାଧାକେ, ବେଲେ ଘର ଯଦି ଛାଡ଼ିକରି ପଲେଇ ଗଲା, ବେଲେ କିଏ ମତେ ଭାତ ମୁଠେ ଦେବା? ମୁଇଁ ଦେମି ଗୋ ଦାଦା। ହେ ଘର ଚଲାବୁ ବୋଲଛେ। ସତ। ଆର୍ ତୁଇ ମୋର୍ ସାଥେ ଶୁଇବୁ ବୋଲଛେ ରେ ବେଡ଼ି। ମା ଗୋ। ଏ ଅବଧାନେ, ତୋର ବହୁ ନାଇଁ ରହେଲେ ନାଇଁ ରହେବା, ଘର ଚଲାବୁ ମୋର ରେ। ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। ଏ ମା ପୁତା। ନିନି। ବାବୁଟା ଆସବା ପୁତା। ହଏ ଗୋ। ତତେ ଦେଖି। ମା, ସତେ କେଁ? ଯଦି ଘର ଦୁଆର ଠିକ୍ ହେଲେ ଫେର୍ ଯିବି ମାସ ଚୈତ ମାସେ ଖଟି। ସତେ ବୋ। ଏ ମା ନିନି। ତୋର ବହୁ ମତେ କେଁ କେଁ ବସି ପୁତା। ମାମୁଁ ଗୋ। ମା, ମୋର୍ ଘରକେ କିଏ ଆଇଛେ, ମୁଇଁ ଜାନବା ନି ତାଲି ଗୋ। ଏ ମା, ନାଇଁ ଜାନବା କେ? ନାଇଁ। ଦେଖ ଟିକେ ତାମରେ ଦେଖ। ମା, ଘର ଚଲାବୁ ମୋର, ତୋର ବହୁକେ ଡାକ ବୋଲଛେ ଗୋ। ମା, ମୋର୍ ଦାଦା ଆଇଛେ କେଁ ବୋଲଛେ। ହେନ୍ତା ଟିକେ ଆବାଜ ଦଉଛେ ଯେ। ହେ, ନିଜର ବୁଢ଼ା, ବୁଢ଼ା ନିଜେ ଆଇଛେ। କେଁ? ଜେନା ଗୋ ଦାଦା। ଓ ବୁହେନ। ମା, କେତେବେଲୁ ଆଇଲୁ ନ ଗୋ? କେତେବେଲ ବସି? ଆରେ 5ଟା ବେଲୁ ଆନୁ, ମୁଇଁ ଜିନ୍ ଚୁଆର ମା, 5ଟା ବି ବେଲ ଥିସି କେଁ? କାଁ ହେଲେ 5ଟା ବେଲ ନି ନ? ମା, କେନ୍ତା କରି 5ଟା ବେଲ ଥିସି ଗୋ? ଆରେ ବେଡ଼ି, ଯେତେବେଲେ ମୁଇଁ ଘରୁ ବାହାରନି, ହଏ ଗୋ, ହଏ। ପହେଲା ବାବୁରେ ପେଣ୍ଟ ଟିକେ ପିନ୍ଧି ଦେନି। ହଏ, ହଏ। ଦେଖନି ଯେ ଗିଜ୍ ଗଲି ଗଲା ମୋର୍। ମା, କାଁ ହେଲା ଯେ? ସେନେ ଗୁଟେ ଆଡଜଷ୍ଟ ବେଲ। ହଏ ଗୋ। ଗୁଟେ ବେଲ ହେଲା। ହଁ। ଯେତେବେଲେ ସକାଳ ପାଇ ଯାଏସି, ହଏ, ହଏ। ଏ ପୂର୍ବ ଦିକେ ଦେଖିଦେବୁ, ଏହା ହେଇକି ଲାଲ ଗଲ ଗଲ ହେଇଥିବା। ମା, ସତେ କେଁ? ହେଟା ଗୁଟେ ବେଲ ଦି। ଦୁଇଟା ଗଲା। ଗୁଟେ ମୋର୍ ସାଇକେଲ ଲଗେଇଛେ ରେ ବେଡ଼ି। ମା, କାଣା ଗୋ? କାଣା? ବେଲ। ମା, କାଁ ହେସି ସେଟା? ହେଟା ଯେତେବେଲେ ସାଇକେଲ ବସମି ଆର୍ ଲୋକ୍ ଭିଡ଼ ହେବେ କି ନି? ହଏ ଗୋ। ବେଲେ ଟିଣିଂ, ଟିଣିଂ, ଟିଣିଂ କରି ମାରସି। ଏ ମା ଗୋ। ତିନଟା ହେଲା। ହଏ ଗୋ। ନିନି। ଆର୍ ଗୁଟେ ବେଲ କେନ୍ଟା ଜାନିଛୁ? କେନ୍ଟା ଗୋ ଦାଦା? ଏ ବୁଆ, ତୁଇ ସରଗି ପାନି ନାଥିବୁ ଆର୍ ଆଜ୍ଞା କେନ ଅଛ ବୋଲେ ନିକେ, ଇଟା ବଲାଗରେ ଗୁପଚୁପ ଚାଟୁଛେଁ ବୋଲଥିବୁ। ମା, ସତେ କେଁ? ମୁହଁ ବେଲ। ସତେ? ଚାରଟା ହେଲା। ମା, ଆର୍ ଗୁଟେ? ଆର୍ ଗୁଟେ ବେଲ୍। କେନ୍ଟା? ଯଦି ଟାଉନ ଭିତରକେ ଯାଇଛୁ। ହଏ ଗୋ। ଭରକ କରି ଗେଟ୍ ଅଡ଼େ କରି ନି ଭିତରକେ ସମେଇ ଯିବୁ। ମା, କାଁ ହେଲା ଯେ? ଜର୍ମାନ ସାପର। ଏ ମା। ସେନେ ଲାଗିଥିବା କଲିଂ ବେଲ୍। Calling bell? ହଁ, ପାଞ୍ଚଟା ବେଲ୍। ମା, ସତେ କେଁ? ଏ ମା। ଜେନା ଗୋ ଦାଦା। ଆଗୋ, ତତେ ଉଲଗିଟେ ହଉଛେଁ ବୋଲଛେଁ ଗୋ। ମା, କାଁ ହେଇଛେ ଯେ ଖୁତା ଦଉଛୁ? ବାତି ଉଲଦି ହେଲେ ପଡ଼ି ପୁଡ଼ା ନି ଯା କେ ସାମାନ? ମା, ଉଲଦି ନି ହେବାର୍ ଗୋ, ମୁଡ଼ିଆଟେ ମାରିଛେଁ ବୋଲଛେଁ। ମୁଡ଼ିଆ ମାରୁଛୁ? ହଏ ଗୋ। ଏ ମା, ନିନି। ୱା। ନାଇଁ, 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 ଟିକେ ରହ, ଟିକେ ରହ। ମତେ ଏନ୍ତା ମୁଡ଼ିଆ ଜୁହାରେ ମୋର୍ ମନ ନାଇଁ। ମା, ତତେ କେନ୍ତା ହେଲେ ହେଲା ବୋଲବୁ? ପେଲେଟ୍ ଛାଟ, ପେଲେଟ୍ ଛାଟ, ପେଲେଟ୍। ମା, ଛାଟେ ଛାଟ ହେଲେ ଯାକୁ। ସତେ କେଁ? ଜେନା ଗୋ ଦାଦା। ମା, ମୁଡ଼ିଆଟେ ମାରିଛେଁ ଗୋ। ପୁଲା ପଡଲା କେ ଗା ଦେଖସି। ପେଟି ଲାଗି ଯାଉ, ପେଟି ଲାଗି ଯାଉ। ପୁଲା ପଡଲା ଏନ୍ତା ମତେ ଲାଗୁଛି। ପେଟି ଲାଗି ଯାଉ। ଆଗାଡ଼ା ପଡ଼ିଛି। ନାଇଁ, ଠିକ୍ ଅଛେ। ଦେ, ଦେ, ହାତିର୍ ପାଟେ ଦେ। ଅବ୍ ଧାନେ, ହଁ। ମୋଟା ପାରେ ଘିଚବ ପାଲିଆ, ଏଁ? ହଁ, ହଁ। ଆହେ ଦୟାମୟ ବିଶ୍ୱ ବିହାରୀ, ମଦ ବୋତଲ ମୋହର ଅହିରି। ହଁ, ହଁ। ଜଳ ସ୍ଥଳ ବନ ଗିରି ଆକାଶ, ମଦ ପିଇବା ମୋହର ଅଭ୍ୟାସ। ମତେ ଏତିକି ଶିଖାଅ ସାଇଁ ହେ, ମାଛ ଛାପ ମୁଁ ଛାଡ଼ିବି ନାହିଁ ହେ। ଆତ୍ରାଙ୍ଗ ବୋଲି ଚାତ୍ରାଙ୍ଗ ମେହାଜି ଜ୍ଞାନୀ ଗାତାଙ୍ଗ ତ ବିଶ୍ରାଙ୍ଗ ମାରତାଙ୍ଗ। ଏ ଆବୁ, ଆହା ମଦକୁ ନ କରିବ ପର, ମଦ ଯେ ସାକ୍ଷାତ ଈଶ୍ୱର। ମଦକୁ ନ ମଣିବ ସାନ, ମଦ ଯେ ଶ୍ରେଷ୍ଠର ସମାନ। ମଦକୁ ନ କରିବ ପର। ଭରସୁଆର ଛକେ ଯେ ଗୁରାନ ଗୁଟା ଚାରେ ବିଆର। ହାତିର ପାଦ ରେ ବହେନ, ହାତିର ପାଦ, ହାତିର ପାଦ, ହାତିର ପାଦ, ହାତିର ପାଦ, ଚାଲ। ଉଠ ମା, ଉଠ ପୁତା, ଉଠ। ବନେ ଜାନିଛେ ରେ ମା। ପିଲାରେ, କାଣା ହେଟା ମତେ ଦେଲା ବୋଲଛେ? ଏଟା ଆଶୀର୍ବାଦ ଦିଆ ହେଇଛେ। ହେଁ? ଓଏ! ମା, ମାଛ ଛାପ, ହାତୀ ଛାପ, ଚଢ଼େଇ ଛାପ ଦେଇଛେ ଗୋ। ଏ ମା, ଯଦି ହେ ପ୍ରଭୁ ହଏ ଗୋ। ବୋଲବୁ ତ ପ୍ରଭୁ କେତେବେଳେ ନାଇଁ ଶୁନନ୍। ହଏ, ହଏ। ମଦ ପାନ ପେଟେ ପିକରି ଆବୁ। ସତେ କେଁ? ହଁ? କେନ୍ ଦେବତା, ଦେବତା ଯେ ତ ଖାଲି ମୁଡ ହଲଛୁ। ମା। ତୋର କଥା ଶୁନବା। ଆର୍ ପ୍ରଭୁ, ହଁ ମା, ଆଇଛୁ। ଯା ରେ, ଯା, ଯା, ତୋର କାମ ହେଇଯିବା ହେଲେ ମତେ ଏଡ଼କିଟା ପରେ ମେ କଲାଟା ଦେବୁ ବୋଲବା। ମା ଗୋ, ଦେଲେ ତୋର ମେହାଜିକେ ପାଲ କର ଦେବୁ ଛାଡ଼ି, ଆର୍ ମଦ ନେଇ ପାରୁ ଛାଡ଼ି ଗୋ ବୁଢ଼ା। ମା ଯେ, ଆଗୋ ଦାଦା, ମା କାଁ ବୋଲଛୁ ଗୋ? ତୋର ବୋହୂ କାହିଁ ଗଲା ବୋଲୁଛେ? ମା, ମୋର୍ ବୋହୂ ଶୁଇଛନ୍ ଗୋ। ଶୁଇ ପଡ଼ିଛେ? ଶୁଇ ପଡ଼ିଛେ। ବା, ଶୁଇ କରି ନା ପାରତା କା? ମା, ଶୁଇ ପଡ଼ିଛେ ନି ବୋଲବା, ଶୁଇ ପଡ଼ିଛେ ବୋଲଛେ। ହେନ୍ତା ଡାକ, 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 ଜଲଦି ଡାକ। ଡାକ ଦେମି କେଁ? ଏ, ହେ, ହେ। ଜେନା ଗୋ ଦାଦା, ମୋର୍ ବୋହୂ ତତେ କାଁ ବୋଲସି ଜାନିଛୁ କେଁ? କାଁ ବୋଲସି? ମା, ରଙ୍ଗଟା, ବୁଢ଼ାଟା, ଥୋତୋଟା, ବାଦାମ ବୁଡ଼ୁ, କଥଲି ଉଡ଼ୁ ବୋଲସି ଗୋ। ମତେ ରଙ୍ଗ ବୋଲସି? ହଏ ଗୋ, ଆର୍ କାଁ ବୋଲସି ଜାନିଛୁ କେଁ? ଆର୍ କାଁ ବୋଲସି? ତାର୍ ମେଛା ନିନ ସେ ପାନିର୍ ଫେପଲ ବୋଲସି ଗୋ। ମୋର୍ ମେଛା ନିନ? ହଏ ଗୋ। ଏ ମା, ଏବେ ସିନା ଭଣ୍ଡାରୀ ଦୁକାନ ହଏ, ହଏ। ବଗଷ୍ଟନୁ ଫିରଲା ବେଲେ ମୋରଟା ବି ଥିଲା ଏତେ ଏତେ। ସତେ କେଁ? ଦେଖନି, ନାଇଁ ଗା ସରଗିପାଲି ଯିମି ଆଚ୍ଛା। ହଏ ଗୋ। ମେଛା ଥିଲେ କେନ୍ତା ଲାଗ୍ବା ବେନି? ଏ ତାଲ ବରଗାରେ ପରଚା ଖୁରି ହେଇଦିଛେ। ମା, ସତେ? ଆରୁ? ସତେ। ମାମୁଁ ଗୋ, ତାହେଲେ ମୋର୍ ବୋହୂ ଡାକି ଦେଉଁ ଗୋ, ଭେଟ୍ ହେବେ ବୁଢ଼ା ବୁଢ଼ୀ। ଆମେ ଦୁହିଟା ହେମା ଗୋ ପିଲା। ଜେନା ଲୋ, ବୋହୂ ଲୋ, ବୋହୂ। ନନି ଲୋ। ଏ, ତମେ ଛନେ ଧେଲେ ଖାଲି କେଁ ହେଲା ଯେ ବୋହୂ, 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 ତ ସଲବନି। ଏ, ଦେଖି ଆସ ଲୋ, ସେ ଗଲା ରାତି ଯେନ୍ ସପନ ଦେଖିଥିଲ, ସତ୍ ହେଇଛେ ଲୋ। ସତେ ଲୋ ନନି? ହଏ, ହଏ। ତମର ଦାଦା ଆଇଛନ୍? ହଏ ଲୋ। ଯେ କେନ ଅଛନ୍ ଲୋ ବନି? ମା, ସେ ବାରି ଆଡ଼େ ସେ କଦଲୀ ଗଛ ଯେନ୍ ଜଗେଇଥିନି ଲୋ। ଯେ ହେନ କାଁ କରସନ୍ ଲୋ? ମା, ଗୋଡ଼ ହାତ ଧୁଇଛେ ଲୋ। ଯ ଡାକି ଆନବ ଯ, ମୋର୍ ବୋହୂ ଡାକି ଯ, ଆସ ବୋଲବ ଯ। ଜେନା ଗୋ ଦାଦା। ଆଗୋ, ମୋର୍ ବୋହୂ ଡାକୁଛେ, ଚାଲ୍ ଯିମା ପରେ। କାଁ ବୋଇଲୁ? ମୋର୍ ବୋହୂ ଡାକୁଛେ, ଚାଲ୍ ଯିମା ଗୋ। ସାବଧାନେ। ଓ। ଆରେ ଏଟା ମୋର୍ ବୁହେନ୍ ନି ହେଇକୁନି କେଁ? ହଁ। ତାର ବୋହୁର ବୁହେନ୍ ହେଇଥିଲେ ମୁଇଁ ଶାଲି ବୋଲିଥିଲେ, ତୁମେ ମାନେ ସବୁ ସାଙ୍ଗ ବୁଝା ଖେଚଡ଼ ବି ଯାଇଥିଲେ। ହଁ। ହରେ ମୋର୍ ବୁହେନ୍ ହେଇକୁରି, ତୁଇ କଥା ପଦେ କହି ନି ପାରଲୁ। ମା, କାଁ ବୋଲିଥିଲି? ଆରେ, ଇ ଚନ୍ଦ୍ରସେନା ବୁଢ଼ା, ହଏ ଗୋ। ଇ ଟୁଣେ, ହଏ। କେତେ ଗାନୁ ଠକି ଭଳି କରି, ହଏ, ହଏ। ମାର୍ଶଲ ସଲ ନୂଆଟା ଘିନିଛେ ଚାର୍ ପାଞ୍ଚଟା। ମା, କାଣା? ଏଁ? କାଣା? କାଣା ବସୁ ମାର୍ଶଲ ଗାଡ଼ି। ମାର୍ଶଲ। ଆରେ ଲୋକକେ ଦିନର ଦିପହରେ ଲଣ୍ଠନ ଦେଇକରି ପଲେଇ ଯାଇଛେ ମୁଇଁ। ମା, ସତେ କେଁ? ଭାତ ଥାଡ଼ି ଲୋକକେ ଉଠେଇ କରି ଆନି ପକେଇଛେ। ହଏ ଗୋ। ଆରେ ମୋର୍ ବୁହେନ୍ କଥା ପଦେ କହି ନି ପାରଲୁ। ମା, କାଁ ବୋଲିଥିଲି ଯେ? ଆଗୋ ବୋହୂ, ମୋର୍ ଦାଦାର ସେ ନି ଥିଲା ମେଛା ନି କେଁ? କାଏ ଗୋ? ତୁମର ଖୁସାକେ ଡାକୁଛେ ବୋଲତି ତୁଇ ହେଲେ। ସତେ କେଁ? ଏ ନନୀ, ତୋର ବହୁକେ କହେବୁ ଯା। କାଁ ବୋଲମି? ଆରେ ଆଉଟ ପାଲଗର ହେଇଯିମି। ହଏ ଗୋ। ହେଲେ କ୍ରିଜ୍ ନି ଛାଡ଼େ, ରନର ହେଲେ ଥିମି ନ ସବୁବେଲେ। ମା, ସତେ କେଁ? ଯେ ନାଲୋ ବହୁଲୋ। ନନୀ। ଏ ମୋର୍ ଦାଦାର ମେଛା ଡାକୁଛେ ତମର ଖୁସାକେ ପରେ ଲୋ। ହେନ୍ତା ବୋଇଲେ? ହଏ, ହଏ। ଏ ନନୀ, ତୁମେ ତୁମର ଦାଦା କଥା ବାଦେ କହି ନାଇଁ ପାରଲ କେଁ? ମା, ହେ ବୁଢ଼ାକେ ଯେ ଆମର ଖୁସା ବଡ଼ କି ମେଛା ବଡ଼ ବୋଲବ ଯ। ସତେ କେଁ? ହଏ ଲୋ। ଯେ ନା ଗୋ ଦାଦା। ମା, ଆମର ମାଇଝି ମାନକର ଖୁସା ବଡ଼ କି ତୋର ମେଛା ବଡ଼ ଗୋ? ଏ, ହେଲେ ନେଲେ ର ପିଲାର ମେଛା ବଡ଼। ମା, ଛାଡ଼ି ଦେମୁ ବୋଲେ ଜଙ୍ଘେ ପଡ଼ବା। ଜଙ୍ଘେ ପଡ଼ବା, ତୋର ଖୁସା ବଡ଼ ବୋଲଛୁ। ହଏ। ଅବଧାନେ, ଆରେ ମେଛା ଯଦି ଧରିଥିବା ପିଲା, ଯଦି ବନ୍ଧ ଘାଟକେ ପଲେଇ ଗଲା, ବନ୍ଧ ଭିତରକେ ସମି ଗଲା ଆର୍ ବାହାରି ଗଲା, ମେଛା ଟିକେ ଶୀଘ୍ର ଉଠିଥିବା। ମା ଗୋ, ଇ ତ ଢୁଲିଆର ବାଗୁଟା କେଁ? ଆର୍ ତୁମର ଖୁସା ଯେ, ହଏ। ପାଏନ୍ ଭିତରକେ ସମି ଗଲା, ଖୁସା ଲେପି ଯିବା। ମା ଗୋ। ଏ? ନନୀ, ବାବା। ତାହେଲେ ତମର ଦାଦା ନାଇଁ ବିଶେଷ ନାଇଁ ଡାଲ। ମା, କେନ୍ତା କଲେ ଜାନ? ହେ ଗୁଥି ମୁଇଁ ରଖିଅଛେଁ। ହେ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ ଶୁନ ତରେ। ହେ, ହେ। ହେ ଆସୁଥିବେ ବଲି ପତି ମୋର ନଣନ୍ଦେ ଶୁନ ତରେ। ହେ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ ଶୁନ ତରେ। ଆସୁଥିବେ ବଲି ପତି ମୋର ନଣନ୍ଦେ ଶୁନ ତରେ। ଆର୍ ବୁଦ୍ଧି ହେଲା ବନା କରୁଛନ୍ ବାହାନା, ବୁଦ୍ଧି ହେଲା ବନା କରୁଛନ୍ ବାହାନା, ଲାଗୁଅଛେ ଡର ଡର ନଣନ୍ଦେ ଶୁନ ତରେ। ଆର୍ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ ଶୁନ ତରେ। ଏ ନୁନି, ଏ ସେ ତ ମୋର ପ୍ରାଣପତି ମା, କାହିଁ ଆସବେ ଏତ୍କି ରାତି, କାହିଁ ଆସବେ ଏତ୍କି ରାତି। ଆଗୋ ସେ ତ ମୋର ପ୍ରାଣପତି ମା, କାହିଁ ଆସବେ ଏତ୍କି ରାତି, କାହିଁ ଆସବେ ଏତ୍କି ରାତି। ତମର କଥା ଶୁନି ନନି ଲୋ, ଦୁଲୁକି ଯାଉଛେ ଛାତି, ଦୁଲୁକି ଯାଉଛେ ଛାତି। ଆର୍ ଯେବେ ଚନ୍ଦ୍ର ବୀର ଆସିଛନ୍ ମୋର୍ ପୁର, ଯେବେ ଚନ୍ଦ୍ର ବୀର ଆସିଛନ୍ ମୋର୍ ପୁର, ରାଜୁ କରଇ ବିଚାର ନଣନ୍ଦେ। ଆର୍ ଶୁନ ତରେ, ଏ ମଲିକେ ମୋର୍ ଆନୁ ଅଛେ ଜର ଭମରା, ଫେରି ଯାରେ। ଏ ନନି ଲୋ। ବାବା। ତୁମର ଦାଦା ସତେ ଇଆଡ଼େ ନାଇଁ ଆସତ୍ କେଁ ବୋଲୁଛେଁ ଆଜି ଲୋ? ମା, ନାଇଁ ଆସନ୍ ଲୋ। ହଏ ଲୋ। ତାହେଲେ ତୁମର ଦାଦା କଥାଟେ ପଚାରି ଦେଖମା କେଁ ବୋଲୁଛେଁ? ପଚାରି ଦେଖ ବୋଲୁଛେଁ। ଆଗୋ ପଚାରିବା ପ୍ରଶ୍ନ ମୋର, ପଚାରିବା ପ୍ରଶ୍ନ। ହଏ, ହଏ। ଆଗୋ ପଚାରିବା ପ୍ରଶ୍ନ ମୋର ଦେବ ଉତ୍ତର ମା। ଯେବେ ହେବ ତୁମେ ମୋର ଗଲାର ହାର, ନାଥ ଗଲାର ହାର। ଚାରି ଯୁଗର ଜନ୍ମ କହିବ। ଆଗୋ ମାତା ପିତାର ନାମ ବତାଇ ଦେବ। ଆର୍ କେଉଁ ପୁରାଣରେ ମା ଏହା ଉତ୍ତର, ଆର୍ କେଉଁ ପୁରାଣରେ ଅଛି ଉତ୍ତର ଗୋ। ଯେବେ ହେବ ତମେ ମୋର ଗଲାର ହାର, ନାଥ ଗଲାର ହାର। ଏ ମା ମାନ୍ଦଲି, ଇହାଦେ କାଁ ବୋଲବା? କାଁ ବୋଲବା? 1 2 3 4 5 6 7 8, 1 2 3 4 5 6 7 8 ବୋଲବା। ଯେ ହେଟା ବି ହେନ୍ତା କହେସି କି? ଏ ସୁରୁଟା କହେବା। ଏ, ତାର ଟୁଣ କହୁଛେ ଲୋ। ଯେ ନନି କାଁ ବୋଲଛନ୍, ଶୁନ ତ। ମା, ତମର ଟୁଣ କହେବା ଗୋ, ହେଟା ନି କହେ। କାଁ କରବୁ ପୁତା, ଆକ୍ସିଡେଣ୍ଟ ହେଇଗଲେ, ହାତ ଗୋଡ଼ ଭାଙ୍ଗିଗଲେ, ନାହେଲେ କଥା କହେସୁ କରି। ସତ। ଆଗୋ ପଚାରିବା ପ୍ରଶ୍ନ ମୋର, ପଚାରିବା ପ୍ରଶ୍ନ। ଆର୍ ପଚାରିବା ପ୍ରଶ୍ନ ମୋର ଦେବ ଉତ୍ତର ମା। ଯେବେ ହେବ ତମେ ମୋର ଗଲାର ହାର, ନାଥ ଗଲାର ହାର। ଏ ନନି ଲୋ। ୱା, ୱା। ଯଦି ପ୍ରକୃତରେ ତୁମର ଦାଦା ହେବିଲେ ବନି, ସତ୍ୟ, ତ୍ରେତୟା, ଦ୍ୱାପର, କଲି, ହଏ, ହଏ। ଏ ଚାରି ଯୁଗ ମଧ୍ୟରେ ସେମାନେ ଅବତାର ନେଇଛନ୍ ନନି। ହଏ ଲୋ। ସତ୍ୟ ଯୁଗରେ ତାଙ୍କର ମା କିଏ କିଏ ଥିଲେ, ହଏ, ହଏ। ତାଙ୍କର ବାପା ଏବଂ ତାଙ୍କର ଭଉଣୀ ମାନେ କିଏ ଥିଲେ, ହଏ ଲୋ। ଏ କଥାବାର୍ତ୍ତା କହିଲେ ବିଶ୍ୱାସ କରି ଆମେ ଘରକେ ଡାକି ଆନମି ଲୋ। ସତେ କେଁ? ଅବଧାନେ, ଇଟା କଥା ବୋଲି କଥା କହୁଛେ କେଁ ନନ୍ଦା? ମୁନୁଷକେ ମୁନୁଷ ନି ଚିହ୍ନବାର ବଲ। ଏଁ? ନିଜର ଘରକେ ଆମେ ଯେ ଆଧାର କାର୍ଡ ଦେଖେମି ଆର୍ ଢୁକମି। ବୋଇଲେ ତମେ ତାର ଜେରକ୍ସ ଦେଖେଇ ଦିଅ, ଢୁକ। ଏଁ? ଏନ୍ତାର ଆମର ନନ୍ଦା ଦରକାର ନି, ପଲଉଛେ ରେ ବୁଆ। ନନି। ବାବା। ଏ, ଯଦି ତମର ଦାଦା ତ ହେତେ ଘରକେ ସେମାନେ ଏତେ। ହ୍ୟାଲୋ। ହେ ବାରି ଆଡ଼େ କାଁ ହେଲା ସେ ମଧୁକର ଭରିଆ ହଉଛନ୍ ଶୁନେ ଲୋ। କେ ଜାନିଛି ଲୋ? କବାଟ ନି ଖୁଲଲେ କେନ୍ତା କରି ଯିମି ରେ ମାଝି ଭିତରକେ? ହେତର ଲାଗି କହେସି ମୋର୍ ଏରିଆ ନି ଆଉ ବୋଲି କରି। ମା, ନାଇଁ କାନ୍ଦ ଗୋ। ଏଁ? ଇଟା ମତେ କାଁ ବୋଲୁଛେ? କାଁ ବୋଲୁଛେ? ତୁମର ଚାରି ଯୁଗର ଜନ୍ମର କଥା କହେଲେ। ବେଶ, ବେଶ। ହେଲେ ଆଜ୍ଞା ମାନେ ସମ୍ବଲପୁରୀ ନି ଗାଏବ ବୋଲଛନ୍। ହଏ, ହଏ। ନାଇଲେ ହେନ୍ ଗାଇଥିତି ନି ଗାଏନ, ଫିର ବି ଯେ ଫିର ବି ଧାର କଟାଟା ରଖିଛେଁ ଯେ। ହଁ, ଧାର କଟା ତ ବୋଇଲେ। ଇତର ଦିଲ ଦୁଇଟା ବୋଲି ଜାନିଥିଲେ ରେ। ଏ ମା, କାଁ ହେତା? ଏ ରାଧା, ତୋର ମନ ଦୁଇଟା ବୋଲି ଜାନିଥିଲେ ଗା, ହେ ତୋତେ ବିହା ନାଇଁ ହେଇଥିତି, ହେ ତୋତେ ପ୍ୟାର ନାଇଁ କରିଥିତି। ଆଗୋ, ବିହା ନାଇଁ ହେଇଥିଲେ ବନ୍ଝାଟା ବଇଥିତି, ହିନିସ୍ତା ହେଇଥିତୁ। ଇ କାଣା ଜାନବୁ ରେ ମୋର୍? ଏତ୍କି ସୁନ୍ଦରୀ ପାଏବୁ କେଁ ଦେଖ ତ। ତୋତେ ଯେ ବୁଢ଼ାଟାକେ ଦେଇଛନ୍। ହାୟ, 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 ତୋର ପ୍ୟାର ବଡ଼େ ଅସତ୍ୟ। ଏ ରାଧାଶ୍ରୀ ମତେ। ହାୟ, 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 ତୋର ପ୍ୟାର ବଡ଼େ ଅସତ୍ୟ। ଇଟା ଦିଲ ଦୁଇଟା ବୋଲି ଜାନିଥିଲେ ରେ। ତୋର ମନ ଦୁଇଟା ବୋଲି ଜାନିଥିଲେ ଗା, ଏ ରାଧା ପ୍ୟାର ନାଇଁ କରିଥିତି, ଏ ତୋତେ ଦିଲ ଦେଇଥିତି। ମୋର୍ ଧର୍ମେ ବୋଲିକରି ଚଲଲ, ଖାଇଲ, ହଗଲ। ବେଶ, ବେଶ। ମତେ ଫେର ଅସ୍କଟଉଛ ଯେ। ସତ୍ କଥା। ସରକାର, ଏଟା କାହାରଟା ବୋଲଛୁ? ଏଟା ସବୁ ମୁଇଁ ସେନ୍ ମାନ୍ନି ଯେ ହେଇଛେ। ହେଇଛେ ବୋଲ। ହାୟ, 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 ତୋର ପ୍ୟାର ବଡ଼େ ଅସତୀ, ରାଧା ଶ୍ରୀମତୀ। ହାୟ, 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 ତୋର ପ୍ୟାର ବଡ଼େ ଅସତୀ। ଆସିକରି, ହଁ, ହଁ। ଚନ୍ଦ୍ରସେନା କଳାରେ କିଛି ଟଙ୍କା ପ୍ରଦାନ କରିଯାଇଛନ୍। ତାଙ୍କର ସକଳ ପରିବାର ସୁଖମୟ ରହିଥାନ୍ତୁ ବୋଲାନ୍ତୁ। ହରି ବୋଲ। ସେଇ ଦେବଦେବ ମହାଦେବ ସେଇ ମା ରଣଘଣ୍ଟା ଛତ୍ରବାଦୀ ମା ଦକ୍ଷିଣକାଳୀ ତାଙ୍କର ଚଲାପଥେ ପୁଷ୍ପ ବୃଷ୍ଟି କରନ୍ତୁ ବୋଲାନ୍ତୁ ଏକବାର। ହରି ବୋଲ। ହରି ବାରେ। ହରି ବୋଲ। ଆର୍ ଟିକେ ଟିକେ କମି ଦେଉନ୍, ହେଲେ ଅଧିକା ଟିକେ ଲୋଡ ନଉଥନ୍ ବୋଲାନ୍ତୁ ଏକବାର। ଯେ ତୁମର ନିନି ଭଲିଆ ତାହାକୁ ମେହାଜିଟା ବି ବୋଲାନ୍ତୁ ଏକବାର। ହରି ବୋଲ। ହରି ବୋଲ। ତାଙ୍କର ମେଛା କରିକି ଆମ ନନୀକେ ଦେଇ ଦିଅନ୍ତା ଏନ୍ତା ଲାଗୁଛେ। ବେଶ, ବେଶ, ମତେ ବୁଲଛ। ନାଇଁ ହେ ଆଜ୍ଞାକେ। ହଁ, ହଁ, ଦେଇଦିଅ, ଦେଇଦିଅ। ଅବଧାନେ। ମୋର୍ ଚାରି ଯୁଗର ଜନମକୁ ହେଲେ ଆଗରୁ ବୋଲିଛନ୍। ହଁ, ହଁ, ହଁ। ଆରେ ମନ ମୋହନ ଯାଦୁ ମଲମ, ଓଏ, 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 ଓଏ। ଇ ସବୁ ଦୁକାନରେ ମିଲେ। ସତ୍ କଥା। ଆର୍ ଖସୁ ଖୁଜରି ହେଲେ ଆଜ୍ଞା, ଆର୍ ଖସୁ ଖୁଜରି ହେଲେ ରାଧାବାଣୀ, ଇ ଗିଜେ ମୁଡ଼େ କାମ ଦିଏ, ମନ ମୋହନ ଯାଦୁ ମଲମ। ଏ ବୋଲେ କାଣ କାଣ କହୁଛ? ମଲମ ମୋହନ ଯାଦୁ ମଲମ ବୋଲୁଛ? ହେଟା ଯେନ୍ଟା ପଚରେଛନ୍ ସେଟା କହୁଛେଁ। ଓ, ହେଟା ଏ। ହେ ସୁରଜ ଯିବା ବୋଲୁଛେଁ। ଆହା ଶୁଣ ଶୁଣ ସୁଜ୍ଞଜନ, ଆହା ଶୁଣ ଶୁଣ ସୁଜ୍ଞଜନ, ଏ ତୁମେ ଦେଇ କରି ମନ କନ, ଏ ବୁଝାଇ କହୁଛି ରାଧା, ବୁଝାଇ କହୁଛି ଆଜ୍ଞା, ମୋର ଚାରି ଯୁଗ ଜନମ, ଶୁଣ ଶୁଣ ହେ ସୁଜ୍ଞଜନ। ହେ ଶ୍ରୀ ସତ୍ୟ ଯୁଗରେ ନାମ ମନୁଷ୍ୟ, ଆହା ବ୍ରହ୍ମାଙ୍କର ଅଟଇ ବସେ। ହେ ଶ୍ରୀ ସତ୍ୟ ଯୁଗରେ ନାମ ମନୁଷ୍ୟ, ହେ ବ୍ରହ୍ମାଙ୍କର ଅଟଇ ବସେ। ହେ ନୀଳସେନୀ ସାପ୍ୟରେ ସିନା, ହେ ରାଧା। ଅବଧାନେ, ଇମାନକର୍ ଲାଗି ମୁଇଁ ଏନ୍ତା ହେଇଛେଁ। ହେ ଗୋ। ମା। ଅବଧାନେ, ନାଇଁ ନ ବୋଲତେ ଇମାନକର୍ ଲାଗି ମୁଇଁ ଏନ୍ତା ହେଇଗନି। ମୋର୍ ବହୁ ନି। ଯେତେବେଲେ ନୀଳସେନୀ ହେଇଥିଲେ, ଇ ରାଧା। ମୁଇଁ ମନୁ ଋଷି। ଯେ କାଁ ହେଲା ଯେ ହେନ୍ତା ହେଲା ଗୋ? ତମରଟା ଦେଖନି ଆର୍ ତମକେ ଟିକେ ଖାଲି ଚାଲ ଗୋ ବେନି ଯେ। ଆମେ ସତୀ ନାରୀ, ମତେ କେନ୍ତା କଥା କରୁଛେ ରେ ଗାଡ଼ସୁଆ ମେରିଆ ବୋଲା ମତେ ରଙ୍ଗ ହେଇଗଲୁ ଅଭିଶାପ ଦେଇଛୁ ତୁଇ ଗୋ ରାଧା। ଆଗୋ, ତୋର ବୁଦ୍ଧିର୍ ଗୁଣ ଆଠୁ ଖଣିଆ। ତୋର ବୁଦ୍ଧିର୍ ଗୁଣ ଆଠୁ ଖଣିଆ। ତୁଇ ତ ସାଇକଲ ଚଲେଇ ନି ଜାନବାର୍, ରୋଡ କିନି ନା ଦେଲେ ହେବା କେଁ? ହେଟା ବି ଠିକ୍ କଥା କହୁଛୁ। ହଏ, ତୁଇ କେଁ ମଲ ମଲେ ଯାଇଛୁ, ଲୋଭ କରୁଛୁ। ଋଷି ତୁଲିଆ ଲୋକ କେବେ ହେନ୍ତା ତୁନି ଖାବାର୍ ତାର କିନି ଖାମି କେଁ ବୋଲୁଥୁନି। ଆର୍ କାଣା ସିନା ବୁଝ, ଖଟା ପିନ୍ଧି ପଠା ପିନ୍ଧୁଛେଁ ଏଇଟା। ଆହା ଶ୍ରୀ ସତ୍ୟ ଯୁଗରେ ନାମ ମନୁ ଋଷି, ଆହା ବ୍ରହ୍ମାଙ୍କର ଅଟଇ ବସେ। ହେ ନୀଳସେନୀ ସାପ୍ୟରେ ସିନା, ଇ ନୀଳସେନୀ ସାପ୍ୟରେ ସିନା, ନପୁଂସକ ହେନି ମୁଇଁ ସିନା। ଶୁଣ ଆଗୋ ଚନ୍ଦ୍ର ବଦନା, ଶୁଣ ଆଗୋ ଚନ୍ଦ୍ର ବଦନା। ଇଟା ତ ଗଲା ସତ୍ୟ ଯୁଗ, ତାପରେ ଆସିଗଲା କେନ୍ ଯୁଗ? ଆସିଗଲା ତ୍ରେତୟା ଯୁଗ, ଆସିଗଲା। ତ୍ରେତୟା ଯୁଗ। ହଁ, ହଁ। ତ୍ରେତୟା ଯୁଗରେ ନାମ ହନୁମାନ, ଶିବ ବ୍ରହ୍ମ ହୋଇଲି ଜନ୍ମ। ତ୍ରେତୟା ଯୁଗରେ ନାମ ହନୁମାନ, ଶିବ ବ୍ରହ୍ମ ହୋଇଲି ଜନ୍ମ। ଇ ଅଞ୍ଜନା ମୋହରି ମାତା, ଅଞ୍ଜନା ମୋହରି ମାତା, ପିତା ଯେ ଅଟଇ ପବନ। ଶୁଣ ଆହେ ସୁଜ୍ଞଜନ, ଶୁଣ ରାଧେ ମୋ ପ୍ରାଣ ଧନ। ବାପର କେ। କାଁ କରବ, ଏୟାର ପଲଉଛେ କାଁ ହେଲା? ଚୁଡ଼ସି ଟିକେ। ଯେ ହେଟା କାଁ କରସ ଗୋ? କାଁ କରସ ହେଟା? ଏଟା ସୁଲେସନ ଚୁଡ଼ସି। କେତେବେଲେ ଇଆଡ଼ୁ ବି ପଲେଇ ଯାସି କିନି ଗୋ। ଯେ ପାଣ୍ଡବର ପିଲା ନେ ସାଙ୍ଗୁଛେ, ହେ, ହେ, ହେ। ଇ ନି ଜାନବାର ବୋଲଛୁ, ସହଦେବର କଥା ନି ଜାନବାର ବୋଲଛୁ। ଏନେ ଟା ଢଡ଼ନ ଢଡ଼ନ ପିଟିଥିଲା, ଇ ପାଣ୍ଡବର ସେ ସାଙ୍ଗେ। କହିଲା ଖାଲି ହେ, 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 ହେ କରୁଛନ୍ ଖାଲି। ଆଗୋ, ପାଣ୍ଡବର ପୁଅ ହେଟା, କହା କୁହି କରନି। ପାଣ୍ଡବର ପୁଅ। ହେ ସହଦେବର ସାଙ୍ଗେ ଯାଇଥିଲା, ହେ ବନ୍ଧ ଖଣ୍ଡକେ ମୁଇଁ ଦେଖିଛେଁ। ହଁ ତ, ସତ୍ୟ ଗଲା, ତ୍ରେତୟା ଗଲା, ଆସିଗଲା ଦ୍ୱାପର। ଦ୍ୱାପର ଯୁଗ। ହେ ଦ୍ୱାପର ଯୁଗରେ ନାମ ଚନ୍ଦ୍ରସେନା। ଦୁହି ଅଛି ରାଧା କୃଷ୍ଣ ବାନା। ଦ୍ୱାପର ଯୁଗରେ ନାମ ଚନ୍ଦ୍ରସେନା। ବୋହି ଅଛି ରାଧା କୃଷ୍ଣ ବାନା। ହେ ଜଟିଲା ମୋହରି ମାତା, ଜଟିଲା ମୋହରି ମାତା, ପିତା ମୋର ଭଦ୍ରସେନ। ଶୁଣ ଆଗୋ ଚନ୍ଦ୍ରବଦନ, ଶୁଣ ଆହେ ସନ୍ଥ ଜନ। ଇ କଲି ଯୁଗେ ମୁଇଁ କାଣା ଜାନିଛ? ଯେ କାଣା ତମେ ଗୋ? ଇ କଲି ଯୁଗେ ମୋର୍ ଲାଗି ବୋଲି ତମେ ଭାତ ମୁଠେ ପାଉଛ ଆର୍ ଜାଗା ଟିକେ ପେଣ୍ଡିଂ ହେବାର୍ ଲାଗି ପାଉଛ। ନେହେଲେ ଯେନ୍ ଗାଁକେ ଗଲେ ପଲ ପଲ ବୋଲତେ। ମୁଇଁ ନିଜେ ସବୁ ଗ୍ରନ୍ଥ ମାନେ ରଚନା କରିଛେଁ ବୋଲି ପଢୁଛ ଆର୍ ଲୋକେ ଦି ପଇସା କମେଇ ଖାଉଛୁଁ। ଏ କଲି ଯୁଗରେ ନାମ କାଳିଦାସ, ଗ୍ରନ୍ଥମାନ କଲି ରଚିତ। ଏ କଲି ଯୁଗରେ ନାମ କାଳିଦାସ, ଏ ପୁରାଣ କଲି ମୁଇଁ ରଚିତ। ପିଙ୍ଗଳା ମୋହରି ମାତା, ପିଙ୍ଗଳା ମୋହରି ମାତା, ରଚିକା ପିତା ଯେ ପୁଣ। ଶୁଣ ରାଧେ ପରାଣ ଧନ, ଶୁଣ ରାଧେ ପରାଣ ଧନ। ଆର୍ ତୁମେ ଗଲେ ଡାଲେ ଡାଲେ, ମୁଇଁ ଯିମି ପତରେ ଗୋ। ଇ ଗୋଡ଼ ଛୁଆକେ ନାଇଁ ଢାପୁଆଲେ, ହଏ ଗୋ ରାଧା, ଇ ଗୋଡ଼ ଛୁଆକେ ନାଇଁ ଢାପୁଆଲେ। ଆରେ ୟାର ଟିକେ ଯୋଉ ଲାଗୁଛି। ଅବଧାନେ, ମୋର୍ ମାଇକିନା ହେଇକରି ମତେ ଇ ପାଇ ଲୁକେ ହିନିସ୍ତା କଲା, ଏନ୍ତା କଥା। ହଁ ଯେ, କାଁ ହେଲା ଗୋ? ହେଟା ନାଇଁ ଭାଲ ଜାନ ଯେ କହିଦେନୁ ତ। ହେ ରାଧା ମୋର ଗଲାର ମାଲା, ହେ ପ୍ରଶ୍ନ ଏକ ପଚାରିବି, କହିଦେବ ଭଲା ଗୋ। ରାଧା ମୋର ଗଲାର ମାଲା, ମୋର ଛଏଲା ବୁଝାଇ କହିବ ଭଲା, ମୋର ଛଏଲା ବୁଝାଇ କହିବ ଭଲା। ଅବଧାନେ, ଆରେ ତୋର ଜାଗ୍ ଯେକୌଣସି ପାର୍ଟିକେ ବି ଯାଇଥିବୁ, ଏନ୍ତା ପ୍ରଶ୍ନ କିହେ ନି କରିଥିବେ। ଏନ୍ତା ରାଧା ମାନକେ ଦେଖୁଥା ଇହାଦେ। ହଏ ଯେ, କାଣା କହେବାର ଅଛେ କେଁ? କାଣା କହେବାର ଅଛେ? କାଣା କହେବ ଯେ ଗୋ? ହେ ତ୍ରେତୟାରେ ବିଂଶ ପାଣି, ତୋତେ ହରିଲା ସଜନୀ, ମୋ ରାଧିକେ ଗୋ, ତୋତେ ହରିଥିଲା ପୁଣି। ହେ ତ୍ରେତୟାରେ ବିଷ ପାଣି, ତୋତେ ହରିଥିଲା ପୁଣି, ମୋ ସଜନୀ ଗୋ, ତୋତେ ହରିଥିଲା ପୁଣି। ଆର୍ ଦ୍ୱାପରରେ କିଏ ସତେ, ଆର୍ ଦ୍ୱାପରରେ କିଏ ସତେ ହରିଥିଲା ପୁଣି ଗୋ, ଏ କଥା କର ବଖାଣି, ମୋ ସଜନୀ ଗୋ, ଏ କଥା କର ବଖାଣି। ଅବଧାନେ, ଇମାନେ ତ୍ରେତୟା ଯୁଗେ ଯେଲେ ସୀତା ହେଇଥିଲେ, ତାକର ବୁଆର ସାଙ୍ଗେ ଉଧିଲିଆ ପଲେଇଥିଲେ। ତ୍ରେତୟା ପରେ ରାବଣ ତାକେ ହରଣ କରିଥିଲା। ତ ଦ୍ୱାପର ଯୁଗେ ମାନେ ଫେର୍ କିଏ ଚୁରେଇଥିଲା ତମକେ? କାହାର ସାଙ୍ଗେ ଉଧିଲିଆ ପଲେଇଥିଲ? ଆଗୋ କେବଣ ସ୍ଥାନରେ କହ, ଭାନୁର ଦୁଲ୍ହାରୀ କହ। ଏ କେବଣ ସ୍ଥାନରେ କହ, ଭାନୁର ଦୁଲ୍ହାରୀ କୁହ। ଆର୍ କେଉଁ ମନ୍ତ୍ର ପଢ଼ି ତୋତେ, କେଉଁ ମନ୍ତ୍ର ପଢ଼ି ସତେ, ଆଗୋ କେଉଁ ମନ୍ତ୍ର ପଢ଼ି ତୋତେ ହରିଥିଲା ପୁଣି ଗୋ, ଆହା ମୋ ରାଧା ସଜନୀ। କେଉଁ ପୁରାଣରେ ଅଛ କହିଦେବ ପୁଣି ଗୋ, ଆହା ମୋ ରାଧା ସଜନୀ। ଇହାଦେ ହାୟ ଲାଗଲା। ନନିଲ। ଆଗୋ ର। ହଁ। ତମକେ କେନ୍ ଜାଗାରେ ଫେର୍ ଚୁରେଇଥିଲା ଦ୍ୱାପର ଯୁଗେ? ସତୀ। ଆରୁ କେନ୍ ମନ୍ତ୍ର ପଢ଼ିକରି ତମକେ ଚୁରେଇଥିଲା? ହଏ ଗୋ, ମୁଇଁ ଭାଇ ଚିହ୍ନି ନାଇଁ ପାରେ, ଜାନି ନାଇଁ ପାରେ, ତମର କଥାରେ ପଚାରି ଦେନି ବଲ। ହଏ, ହଏ। ହେଲେ ମତେ ତମେ ଚିହ୍ନି ଜାନି ଯେନ୍ତା କଥା କହେବାର କଥା କେଁ? ନାଇଁ ଗୋ, ତମରଟା ସିରମୁଖ ଆର୍ ଆମରଟା ଥୁତନା, ତମର ଦିଲ ଦିଲ ଆର୍ ମୋରଟା ତରବୁଜ। ଆର୍ ନନୀଟା କାଣା ଗୋ? ତାରଟା ବଲ୍ ଫିଲ୍ଡ, ଯିଆଡ଼େ ସୁଟେ ମାରବେ ଆର୍ ଖେଲବେ। ନନିରା, ଆର୍ ଧନ ଗୋ ତମକେ କରୁଥିନି ଖୋଜା ନୁରା। ହଏ, ହଏ। ମୋର ସୁନା ଗୋ ତମେ ଅଟେ ମୋର ଦିଆ ତରା। ହେ ତମ ଲାଗି ମୁଇଁ ଜୁଆ ପହରା। ହେ ତମ ଲାଗି ମୁଇଁ ଜୁଆ ପହରା। ସତେ ମା ଧନ ଦେଖି ତ ଟହଲ ମରା। ସତେ ମୋର୍ ସୁନା ଦେଖି ତ ଟହଲ ମରା। ନନୀ। ବାବା। ଦେଖୁଛ ତମର ତ କଥାକେ। ଏ ନନୀ, ଏ ଯୁବା ଦିହିଟା ମୋର, ହଏ ଗୋ ଯୁବା ଦିହିଟା ମୋର। ତମକେ ସପନି ଭରମି ଆନୁଛେ ଜର, ମା ଆନୁଛେ ଜର। ତମକେ ସପନି ଭରମି ଆନୁଛେ ଜର ଗୋ, ଆନୁଛେ ଜର। ଆଗୋ, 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 ଆଗୋ। ହେଁ। ତମେ ସପନିସ ମତେ? ମା, କେନ୍ ସପନିଛେ ଗୋ ଦାଦା? କେତେ ବେଲିଆ ସପନିସ? ଚମକି ଦେଲା ରାତି ଯେ ମା, ମୁଇଁ ହଲି ଯାଇଥିଲି ନା। ନାଇଁ, କେତେ ବେଲିଆ ସପନିସ ବୋଲଛେ? ହଏ ଗୋ, କୁକୁଡ଼ା ରଖିଆ ଗୋ। କୁକୁଡ଼ା ରଖିଆ? ନାଇଁ, ହେଇଥିବା, ହେଇଥିବା। ମୁଇଁ ତମକେ ନିକା ସବୁବେଲେ ହଗି ବସିଥିଲା ବେଲା ସପନିସି। ସତେ ଗୋ? ଏ ଯୁବା ଦିହିଟା ମୋର, ହଏ ଗୋ ଯୁବା ଦିହିଟା ମୋର। ତମକେ ସପନି ଭରମି ଆନୁଛେ ଜର, ମା ଆନୁଛେ ଜର। ଆର୍ ଯେତେବେଲୁ ଦେଖିଦେଲି ରୂପ ତୁମର, ନାଇଁ ବୁଝୁ ଅଛେ ମନ ମୋର ଗଲାର ହାର। ଯେତେବେଲୁ ଦେଖିଦେଲି ରୂପ ତୁମର, ନାଇଁ ବୁଝୁ ଅଛେ ମନ ମୋର ଗଲାର ହାର। ଏ ଧନ, ନାଇଁ। ତୁମେ ପରେ ମୋର ରସିଆ ନାଗର। ତମର ଲାଗି ଜାଲି ଅଛେ ଏ ଜାଗର ସୁର ସଭାର। ତମକେ ସପନି ଭରମି ଆନୁଛେ ଜର ମା, ଆନୁଛେ ଜର। ନନି ଲୋ। ବାବା। ତୁମର ଦାଦା କାଁ ବଏଲେ ଜାନିଛ? କାଁ ବୋଲଛନ୍ ଲୋ? ସେହି ତ୍ରେତୟା ଯୁଗରେ ସୀତାକେ ଦିନେ ରାବଣ ଚୁରେଇ ନେଇଥିଲା ଲୋ ବନି। ହଏ ଲୋ। ଯେତେବେଲେ ତ୍ରେତୟା ଯୁଗରେ ରାବଣ ଦିନେ ସୀତାକେ ଚୁରେଇ ନେଇଥିଲା, ହଏ, ହଏ। ତ ଦ୍ୱାପର ଯୁଗରେ ହଏ ଲୋ। ରାଧାକେ କିଏ ଚୁରେଇଥିଲା, କେନ୍ ଜାଗାରେ ଥାଇକରି ବୋଲିଛନ୍? ବେଶ, ବେଶ। ଆର୍ କାଁଥି ଲାଗି ଚୁରେଇଥିଲା? ଆଗୋ ତ୍ରେତୟା ଯୁଗରେ ରାମଙ୍କର ଘରୁଣୀ ଏ ବିଂଶ ପାଣି ନେଲେ ହରି। ହଏ, ହଏ। ଆଗୋ ତ୍ରେତୟା ଯୁଗରେ ରାମଙ୍କର ଘରୁଣୀ ହେ ବିଂଶ ପାଣି ନେଲେ ହରି। ଦ୍ୱାପର ଯୁଗରେ କେବଳ ଜାଗାରେ ଗୋ କେ ନେଲା ଭାନୁ କୁମାରୀ। ଆଗୋ ମାମୁଁ ଗୋ। ହଁ ମା। ଇଟା କାଁଟା ଜାଣିଛ ମାମୁଁ? ସେହି ତ୍ରେତୟା ଯୁଗରେ ହଏ, ହଏ। ରାମଙ୍କର ଘରଣୀ ହେଲେ ସୀତା। ହଏ ଲୋ। ସୀତାକେ ରାବଣ ଚୋରେଇ ନେଇଥିଲେ। ହଏ, ହଏ। ଦ୍ୱାପର ଯୁଗରେ ରାଧାକେ କିଏ ଚୋରି କରିଥିଲା ବୋଲୁଛନ୍ ମାମୁଁ? ହେଟା କହୁଛ। ଆଉ କୃଷ୍ଣଙ୍କର ଗର୍ବ ଗଞ୍ଜନ ହେ ଦେଖ ଭାଙ୍ଗିବାର ପାଇଁ ଆରେ ଇନ୍ଦ୍ର ଚୋରାଇଥିଲେ ଗୋ, ହେ ତମେ ଦେଖ ସତେ ଯାଇ। ଆଗୋ ମାମୁଁ ଗୋ, ଦ୍ୱାପର ଯୁଗରେ ଦିନେ କାଣା ଜାଣିଛ ମାମୁଁ? ଭଗବାନ ଦିନେ ଗିରି ଗୋବର୍ଦ୍ଧନ ଧାରଣ କରିଥିଲେ। ଇନ୍ଦ୍ର ବଜ୍ର ବର୍ଷା କରିଥିଲେ ପିଲା। ବୋଲେ କୃଷ୍ଣଙ୍କର ଗର୍ବ ଗଞ୍ଜନ ଭାଙ୍ଗି ନାଇଁ ପାରଲା ଇନ୍ଦ୍ର। ଯେତେ ଚେଷ୍ଟା କଲା ବି କିଛି କରି ନାଇଁ ପାରଲା। ତେଣୁକରି କାଣା ଭାବିଥିଲେ ଇନ୍ଦ୍ର ଜାଣିଛ? କାଣା ଭାବିଥିଲା? ବୋଲେ କାଣା କଲେ କୃଷ୍ଣଙ୍କର ଗର୍ବ ଗଞ୍ଜନ ଭାଙ୍ଗମି ବୋଲିକରି ଗୁଟେ ଯୋଗୀ ଭେଷ ଧାରଣ କରିଥିଲେ ନନି। ଯେତେବେଳେ ଗୁଟେ ଯୋଗୀ ଭେଷ ଧାରଣ କରିକିରି ରାଧା ଯେ ମୁଇଁ ଚୁରେଇ ନେଇଯିମି ବୋଇଲେ କୃଷ୍ଣଙ୍କର ଗର୍ବ ଗଞ୍ଜନ ଭାଙ୍ଗମି ବୋଲିଥିଲେ ପିଲା। କେନ ଚୁରେଇଥିଲେ ଜାଣିଛ ମାମୁଁ? ଆଗୋ ନିଭୃତ କୁଞ୍ଜରେ ଜାଣ ଆଗୋ ପ୍ରାଣ ଧନ। ହେ ନିଭୃତ କୁଞ୍ଜରେ ଜାଣ ମା, ଆହେ ପ୍ରାଣ ଧନ। ଆର୍ କୁହୁକ ମନ୍ତ୍ର ଉଚାରି ହେ ଇନ୍ଦ୍ର କରିଲେ ହରଣ। ନନି ଲୋ। ବାବା। ଆମର୍ ସେ ଆଜ୍ଞା ସହଦେବ ସାହୁ, କୁଦଲା। ସେ ଆଜ୍ଞା ରାଧାରେ କୃଷ୍ଣଙ୍କା ପ୍ରଦାନ କରିଛନ୍। ହଁ, ହଁ। ତାହାକୁ ସାଇ ଧଳି ସହ ତାଙ୍କ ଯେତେ ଦେଖବା। ହରି ବୋଲ। ତାଙ୍କର ସହ ପରିବାର ସଂସାର କେବଳ ସୁଖରେ ଥାଉ ବୋଲେ ଦେଖବା। ହରି ବୋଲ। ସବୁବେଳେ ଏହି କଳାରେ ତାଙ୍କର ମୋହ ଲାଗିଥିବ ବୋଲେ ଦେଖବା। ହରି ବୋଲ। ସେହି ମା ଦକ୍ଷିଣୀ କାରଣ ହଣେ ତାଙ୍କର କଳା ସବୁ ବାହାର କରିଦେବ ବୋଲେ ଦେଖବା। ଯେ କଳା ସେ ନନି ଲୋ, ସେହି ନିଭୃତ କୁଞ୍ଜ ମଧ୍ୟରେ ଏବଂ ଇନ୍ଦ୍ର ନାରଦ ଆସିକରି, ହଏଲ। କୁହୁକ ମନ୍ତ୍ର ଉଚ୍ଚାରଣ କରି କରି, ହଏ, ହଏ। ଯୋଗୀ ଭେଷ ଧାରଣ କରି କରି, ହଏ। ରାଧାକେ ସେହି ଜାଗାରେ ଏକା ଚୁରେଇଥିଲେ, ଇନ୍ଦ୍ର ଚୁରେଇଥିଲେ। ସତେ କି? ଆଗୋ ଯାହା ଲେଖା ରହିଅଛି ଦେଖ ପୁରାଣରେ। ଆର ବୁଝାଏ କହିଲି ନାଥ ଏ ସଭା ମଧ୍ୟରେ। ନନି ଲୋ, ସମୟ ଅପେକ୍ଷା କରେ ନାହିଁ। ହଏଲ। କେବଳ ଅଭିଧାନ ଗତିରେ ଚାଲିଥାଏ। ହଏ, ହଏ। ତ ଆମେ ସକାଳ ପହଲା ହେଇ ନାଇଁ ପାରେ, ଦେଖନ୍ତୁ 2 ବାଜିବାର ଉପରେ ବସଲାନ। ସତେ ଗୋ। ତାହେଲେ ଗୋଟେ କଥା ନନି। କାଏ କଥା ଲୋ? ଆଗୋ ପ୍ରାଣନାଥ ବାଣୀ କର୍ଣ୍ଣରେ ଶୁଣେ, ବାହାରିଲେ ବୃଷଭାନୁ ନନ୍ଦିନୀ। ହଏ, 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 ଦେଖ। ଆଗୋ ଭେଷଭୂଷଣ କଞ୍ଜିଳ ଶରୀର। ଇମା ଚନ୍ଦ୍ରସେନ ପାଶେ ହେଲେ ହାଜର ମା। ଆଦେ କି ଚନ୍ଦ୍ରସେନ ପୁଣେ। ହଏ କି ପ୍ରାଣନାଥ ନିନିର ଦାଦା ଗୋ। ହଏ। ତମେ କେତେବେଲୁ ଏଲନ ଏ ଘରକେ ନିଏ ତ କେ? କେତେବେଲୁ ବୁଲଛ କେ? ହଏ, ହଏ। ଆସନି ଆର୍ ବୁଢ଼ା ଲୋକ୍ ଯା ହେବାଟା ହେଲା, ହନ୍ଦଲେ ଆରେ ଆନ ଫେକରେ। ସତେ ଗୋ। ଯେ ଶୁନ ତ। ଯେ କାଁ ହେଲା ଯେ? ସିଆଡ଼େ ସେ ନି କେ? ହଁ। ଏ ନନି, ସେ ତୋର ବଛା ଛୁଆର କଁଲେ ଦିଲୁଟା। ହଏ ଗୋ। ଗଲେ ଫେର୍ ଗୋଗୋ ଥିବା କି ନି? ମା। ଗଲେ ମୁଇଁ ଫେର୍ ପିଆମି। ଏ ମା। ସତେ ଗୋ। ତୁଇ ପିଆବେ। ତୋର ମା ସିନା ପିଆବା ଗୋ। ଏ ଦେଖ, ସେ ଛୁଆକେ, ସେ ଛୁଆ ଯେତେବେଲେ ଜନମ ହେଲା, ସେ କେତେ ଖୁଲି ସାନି ନି ପାନି। ହଏ ଗୋ। ବୋଲେ ଭସେ ଗୋଡ଼ ହାତ ନେ ଲେବି ଲୁପା ଯାଉଛେ। ବୋଲେ ଇନେ ତୋର ଖୁତା ଆସିଆ ନେ ସେ ଗାର ଛିରେ ବେର ଥୁତମା ସେ ପିସି ସେ ଛୁଆ। ମା ଗୋ ଦାଦା, ଗୁଟେ ହେଲେ କି ଦୁଇଟା ଗୋ ମୋରଟା କେ? ଏକଟା, ଏକଟା ତୋରଟା। ଗୁଟେ ନ ହେଇଛେ କେ ମା, ମୁଇଁ ଦୁଇଟା ହେଲେ ବିହନ କୁଆ। ତୋର ବହୁକେ କହ। କାଁ ବୋଲମି? ମତେ ଭୋକ ଲାଗଲାନ, ଖାନା ପିନା ଟିକେ କରମି। ସତେ କେ? ହଁ ଯେ, ହେନ୍ତା ବୋଲେ କେତେବେଲେ ଟିକେ ତୁମେ ବସ, ଇନ ବସ। ଇନ ବସ। ହଏ, ହଏ। ଏ ନନି ଆଇନ ଦିଅ ରେ, କାଣା ରାନ୍ଧି ଆଇନ ଦିଅ। ଆଗ ବସ ଭୁଞ୍ଜ କରିବ ଆହାର। ଏ ମା ବସ ଭୁଞ୍ଜ କରିବ ଆହାର ଗୋ। ହେ କାନ୍ତ ମୋର ମନ ରଜା ମୋହର। ହଁ। ଇଟା ଆଜି ତମର ନନି ରାନ୍ଧିଛ। ଇଟା ତମର ନନି ରାନ୍ଧିଛ। ଆମର ନନି ରାନ୍ଧିଛନ୍। ବାତି କାହେଲା ନି ରାନ୍ଧି? ହେଥିର୍ ଲାଗି ଗିରା ହେଇଯାଇଛେ ବୋ। ହଏ ଯେ, ମତେ ଭଲ୍ ନି ଲାଗୁଛେ କି ନି? ଭଲ୍ ନି ଲାଗୁଛେ, ତୋର ପେଟ୍ ପୁରା କୁନକୁନ ହଉଥିଲା ଆଜି ନି ରାନ୍ଧି କେ। ହଁ, ତମେ ଜାନିଛ କେନେ ପଚରାସ କାଁ ଗୋ? ହଁ, ହେନ୍ତା ହେଇଛୁ। ହଁ, କାଁ କରମି ଆର୍? ବନେଇକେ ଦେ, ବନେଇକେ ଦେ ଥାମା। ଆଗ ବସ ଭୁଞ୍ଜ କରିବ ଆହାର। ହଁ। ଏ ମା ବସ ଭୁଞ୍ଜ କରିବ ଆହାର ଗୋ। ହେ କାନ୍ତ ମୋର ମନ ରଜା ମୋହର। ହେ ମୁଇଁ ତ ରାନ୍ଧି ଅଛେ ନାନା ପ୍ରକାର। ହେ ମୁଇଁ ତ ରାନ୍ଧି ଅଛେ ନାନା ପ୍ରକାର ଗୋ। କାନ୍ତ ମୋର ମନ ରଜା ମୋହର। ହଏ କି ପ୍ରାଣନାଥ ଗୋ, ଇଟା ଭଲ୍ ଲାଗୁଛେ କି ନି ଗୋ? ସତେ ଆଗ କରିଅଛେ ଆଲୁ ଭଜା। ନାଥ ଖାଇଲେ ମାରିମା ମଜା, ମା ଖାଇଲେ ମାରିମା ମଜା। ହେ ତମେ ବସେ କରି ଖାଅ ହଏ ସ୍ଥିର। ହେ ତମେ ବସେ କରି ଖାଅ ହଏ ସ୍ଥିର ଗୋ। କାନ୍ତ ମୋର ମନ ରଜା ମୋର। ବାଛି ଦେ, ଆର୍ ମାଇଟା ସବୁ ଛାଡ଼ି ଦେତା। ଏ ପେଠି ମାନେ ବି ଛାଡ଼ି ଦେତା। ହଇ କି ପ୍ରାଣନାଥ ନିନି ଦାଦା ଗୋ, ଆଗ ରାନ୍ଧିଛି ତେନ୍ତୁଲି ଖଟା। ନା ତ ମାରିବ କିମିଟିକା ମା, ମାରିବ କିମିଟିକା। ହେ ତମେ ବସି କରି ଖାଅ ହଏ ସ୍ଥିର। ହେ ତମେ ବସି କରି ଖାଅ ହଏ ସ୍ଥିର ଗୋ। ଆଗ ଭନିଲା ଲାଗେ। ଏ ନନୀ, ତମର ଦାଦାକେ ଦେଖ ଭାଇ, କାଁ ହେଲେ ନଜିରା ଲୋ? ମା, କାଁ ହେଲା ରେ? ଏ ବା, କାଁ ହେଲା? ଆଗୋ, ଏ ଧାରେ ବହୁ। ଶୁଇ ପଡ଼ବେ ନା କାଁ ଦେଖ। ମା ଗର୍ଜୁଛେ ଲୋ, ଘର ଘର କରୁଛେ। ଏ ମା ଗୋ। ଏ ଦେଖ, ପାଏନ୍ ପୁନା ଦିଆ ପଡ଼ବା ବେଲେ ଜାଗନି ଭାଇ। ଆଗୋ ଉଠ, ଉଠ ଦେଖ। ସେ ଗାଏ ତମର ରଡୁଥିବେ ଦେଖ, କେତେବେଲେ କାଁ ଶୀତ ଯେ। କ୍ୟାର କ୍ୟା କୋଲା ଲାଗି ଦେଖିଦିମି। ହଏ ଗୋ, ସେ ଭୋକେ ନି ମରି ଯତ କେଁ? ଓ ମତେ ସବ୍ ମରିଗଲା ଯେ ମୋର୍ ଏକ୍ସି ଆଗରେ ହେଲା ଏନ୍ତା ଲାଗୁଥା ତମକେ ନି କେଁ? ବୁଆ ବାସି ଖାଇନି ପେଟେ। ଝୁମ୍ ମାରିଗଲା, ଖଟନି ସିମିରେ ହେଲା। ହେନ୍ତା ହେଲେ ନିନିର ବହୁ, ମୁଇଁ ଯାସି ନ। ତମେ ଯିବ ନା? ସତେ ଯିବ କେଁ? ହଏ ଗୋ, ତମେ ଗଲେ ଏ ଗାଁ ଥି କାଁ ବୋଲସନ୍ ଜାନିଛ? ଏ ଗାଁ ଥି, ଏ ପରା ଥି କହେସନ୍ ଗୋ। ଆଗୋ, ଆଗୋ, ଇ ବୁଢ଼ା ଡେଲି ଆଏସି। ଇ ବୁଢ଼ା। ହଏ, ଡେଲି ଆଏସି ମା। ଯେ ମତେ କାଁ ବୋଲସନ୍ ଜାନିଛ? ରାଧା ଘରନ ଛୁଆ ପିଲା ନାଇନ, ରାଧା ବାନ୍ଧେନଟା। ଅନେକ ଲୋକ ଅନେକ କଥା କହେସନ୍ ଗୋ। ତମେ ନାଇଁ ଥିଲେ ମୁଇଁ କେନ୍ ଛୁଆ ପୁତା ପାଏମି ଇଟା? ମାନେ ଗୁଟେ କାମ କର୍ମା। କାଁ କର୍ମା ଗୋ? ତୋର ଛୁଆ ପୁତା ଲାଗି ଡାକ୍ତରଖାନା, ପଶୁ ଡାକ୍ତରଖାନା ଆପ୍ଲାଏ କର୍ମା। ଯେ କାଁ ବୋଲି ଆପ୍ଲାଏ କରବ ହେଟା ହେନ? କାଁ ବୋଲିକରି ଆପ୍ଲାଏ କର୍ମା? ହଏ। ହେନା ଗୁଟେ ଲେଖେ କର୍ମା। ଏନ୍ତା ପଶୁ ମାଷ୍ଟର, କେଶବ ମାଷ୍ଟର ଏନ୍ତା ଲୋକ ଗୁଟେକେ ପଶୁ ମାଷ୍ଟର ବଦଲି ନ। ଯେ କାଁ ବୋଲି ଲେଖବେ ଗୋ? ମାନନୀୟ ଶ୍ରୀମାନ ବଡ଼ ହସ୍ପିଟାଲର ପଶୁ ଡାକ୍ତର। ହଏ। ଏମଟା ଅମକା ଢିମକା ତାର ନାଁ ଲେଖିଦେମା ଫେର। ହଁ। ଲେଖି ଜଣାଇବା କାରଣ ଏମନ୍ତ କି ଯେ ହଏ ଗୋ। ରାଧାଚନ୍ଦ୍ର ସେନା ଘରେ ପୁତ୍ର ନାହିଁ। ହଁ। ଗୋଟିଏ ପୁତ୍ର ପାଇଁ ଆମେ ଆପ୍ଲିକେସନ ଦଉଛୁ ବା ଦରଖାସ୍ତ ଦଉଛୁ, ଆପଣ ଆମକେ ମାସେ ଭିତରେ ସେ ଛୁଆଟା ଦଉନ୍ ବୋଲିବି। ଦେଇଦେମା ସେନେ ଫରମ। ଯେ ଯଦି ଏଟା ନି ଶୁନଲେ କେନ୍ତା କର୍ମା? ହେନେ ଯଦି ନି ଶୁନଲେ ବେଲେ ଆର୍ ମୋର୍ ସବୁ ନା ହାତ ପାତ। କେନ୍କେ ଯିମା ଯେ? ସୁପ୍ରିମ କୋର୍ଟକେ ଯିମୁ ହୋ। ଥାନାକେ ଯିମି। ଥାନାରେ ନି ଶୁନଲେ? ଥାନାରେ ନି ଶୁନଲେ ପଞ୍ଚାୟତକେ ଆମି। ହେ ପଞ୍ଚାୟତ ନି ଶୁନଲେ ଯେ? ପଞ୍ଚାୟତରେ ନି ଶୁନଲେ ଆର୍ କାଁ କରମି? ହେତେବେଲେ ତ ଯାଇଥିଲି ଯେ ନି ବୋଇଲେ ସେ ବବା ମାନେ। ଏ ଚନ୍ଦ୍ରସେନା ବାହାରି ଯାଉଛି, ମୋର ଟିକେ ଦେଇଥିବ ବବା ବୋଇଲେ କିନି। ସେଟା ସେ ଚନ୍ଦ୍ରସେନା, ଚେତନ ଚନ୍ଦ୍ରସେନା ବନ୍ଦ ପଡ଼ିଆ ଏଇଟା ବଲାଙ୍ଗୀରିଆ ଧୁମାମରିଆ ଚନ୍ଦ୍ରସେନା ମଦୁଆଟା ନେସି। ହେଲେ କାଁ କରମି ଜାନିଛ କେଁ? କାଁ କରବୁ ଗୋ? ପଞ୍ଚାୟତରେ ନି ହେଲେ ଆର୍ କାଁ କରମି ଗୋ ବୁଆ? ମା, କାଁ କରବୁ? ସିଧା ବନ୍ଦ ତଲକେ ପଳାମି ନ। କାଁ ହେଲା ଯେ? ଏ ସତେ ଯିବ? ଆଗୋ ମତେ ଛାଡ଼ି ଗୋଷ୍ଠପୁର ନ ଯା। ହେ କାନ୍ଦର ମନ ରଜା ହୋ ନାଥ ମନ ରଜା। ହଇ କି ପ୍ରାଣନାଥ ମନି ଦାଦା ଗୋ, ଆଗୋ ତୁମେ ଗୋ ଗୋଷ୍ଠକୁ ଯିବ। ନା ତ ମୋର ସଙ୍ଗେ କେ ରହିବ ମା, ମୋର ସଙ୍ଗେ କେ ରହିବ? ଶଲା, ଏ ବୁଢ଼ା ଘରେ ଥାଇ କରି ଯଦି ଲୋ ଟୁପୁର ହଉଛୁ। ହଏ ଗୋ। ମୁଇଁ ନି ଥିଲା ୟୁଟ୍ୟୁବ ବାଲା ମାନକେ ସବକେ ଫସେଇ କରି ରଖିଥିବୁ ଜାନିଛେ। ମା ଗୋ, ଖାଲି ତୋର ମନ ଏକଲା ଅଛେ କେ, ମୋର ବି ତ ମନ ହେନ୍ତା ଲାଗୁଥିବା। ମନ ନି ବଲବୁ। ମା। ମୁଇଁ ଥାଇ ଦେଖ ଘରେ। ଦେଖ, ତମେ ଘରେ ନାଇଁ ଥିଲେ କେନ୍ତା କରସନ୍ ଜାନିଛ? ଏ ମନା ଘର ବୋଲି ଘାଏ ନି ରହ। ମୁଇଁ ଜାନିଛେ, ହେ କେଡିସେ ତୁଲି ଯିବୁ। ହେ 5 ଟଙ୍କା ମାରିଛେ, ହେ ନାଲକେ ପହ୍ଲା ପିଟିବୁ। ହେ ପିଲା ମାନକେ ଦେଖଲା ତଲ ଉପର ହେବୁ ତ। ମା, ପହ୍ଲା ପିଟୁ ମାନକେ ଦେଖବୁ ବେଲେ କାଣା କହେବୁ ଯେନ୍ତା। ହଇ କି ପ୍ରାଣନାଥ, ଆଗ ତୁମେ ଗଗନକୁ ଯିବ। ନା ତ ମୋର ସଙ୍ଗେ କେ ରହିବ ମା, ମୋର ସଙ୍ଗେ କେ ରହିବ? କାନ୍ଦି କାନ୍ଦି ଆଖି ମୋର ଲୁହ ନାଇଁ ଭିଜା। ଆଗୋ କାନ୍ଦି କାନ୍ଦି ଆଖି ମୋର ଲୁହ ନାଇଁ ଭିଜା ମା। ନାଥ ମୋର ମନର ଚାହୋ, ନାଥ ମନର ଯା। ହଏ କି ପ୍ରାଣନାଥ, ଆଗୋ ଦେଖ ଏ ଚାନ୍ଦିନୀ ରାତି। ନାଥ ମୋର ଦୁଲୁକି ଯାଉଛେ ଛାତି ମା, ମୋର ତ ଦୁଲୁକି ଯାଉଛେ ଛାତି। ଆଗୋ ସ୍ତ୍ରୀ ସଙ୍ଗତେ ପୁରୁଷେ ମାରୁଛନ୍ତି ମଜା। ଏ ମା, ସ୍ତ୍ରୀ ସଙ୍ଗତେ ପୁରୁଷେ ମାରୁଛନ୍ତି ମଜା ମା। ନାଥ ମୋର ମନର ଯାହୋ, ନାଥ ମନର ଯା। ହେ ମୁଇଁ ତ ଯିମି ନେ ଗୋ ଗୋଷ୍ଠପୁର, ହେ ରାଧା ରେ ମୋର। ହେ ମୁଇଁ ତ ଯିମି ନେ ଗୋ ଗୋଷ୍ଠପୁର, ହେ ରାଧା ଗୋ ମୋର। ଓଏ! ହେ ଦେଖ ବେଲ ହେଲାନ ଉଜୁର, ହେ ରାଧେ ଗୋ ମୋର। ହେ ଦିଅ ମୋର ଶିଖାଭାର, ବେଲ ହେଉଛେ ଉଜୁର। ହେ ଦିଅ ମୋର ଶିଖାଭାର, ବେଲ ହେଉଛେ ଉଜୁର। ହେ ଗୋ ଗୋଷ୍ଠଟେ ବହୁ ଦୂର, ହେ ରାଧା ଗୋ ମୋର। ହେ ମୁଇଁ ତ ଯିମି ନ ଗୋ ଗୋଷ୍ଠପୁର, ହେ ରାଧା ଗୋ ମୋର। ଯେତେ ବି ଆମର୍ ୟୁଟ୍ୟୁବ୍ ଭାଇମାନେ, ଆମର୍ ଆଜ୍ଞାମାନେ ଆସିଛନ୍, ସମସ୍ତଙ୍କେ ଆମର୍ ଅଶେଷ ଅଶେଷ ଧନ୍ୟବାଦ। ହେଥିର୍ ଲାଗି ଯେନ୍ ଡଣ୍ଡ କଲା ବା ଆମର୍ କଲାମାନେ ଲୋକଲୋଚନକେ ତୁମେ ଆନବାର୍ ଲୋକେ ତୁମେ। ଆର୍ ଯଦି ଆମର୍ ଇ ଡଣ୍ଡକେ ଦେଖବାର୍ ଲାଗି ଚାହୁଁଛନ୍ ଆଜ୍ଞାମାନେ, ଯେନ୍ଟା କି GSB media ଏବଂ BMS creation Brajamohan ସାଣ, ହଁ, ହଁ। ଆରୁ GSP media ଯେନ୍ଟା ଅଛେ ଘନଶ୍ୟାମ ଭୋଇ, ଆର୍ ଆଜ୍ଞାମାନଙ୍କର ଯଦି ନାମ ମାନେ ଜାନିଥିତି ବେଲେ କହି ବି ଦେଇଥିତି, ହେଲେ ଆମକେ ମନକେ ଆଗକେ ବଢ଼ାବାର୍ ଲୋକ୍ ତୁମେ। ହଁ, ହଁ। ହେଥିର୍ ଲାଗି ଆପଣମାନକେ ମୋର୍ ଧନ୍ୟବାଦ। ବେଶ। ଚନ୍ଦ୍ରସେନା ବୁଢ଼ା ଗାର୍ନି ପନ ଦେଖବାର୍ ଲାଗି କେଭେ ଦିନେ ଫେର୍ ପାଏବ ନ। ହଁ, ହଁ, ହଁ। ଆଗୋ ରାଧା ଅର୍ଣ୍ଣଭାର ସଜାଡ଼ି ଦେଲେ, ଏମାନେ ପ୍ରାଣନାଥ ବୋଲି ବୋଇଲେ। ଏ ହସ୍ତେ ଧରି କେନ୍ଦୁ ବାଣି, ଯମୁନା ପାରଇ ଶିଙ୍କୁଳି। ଆର୍ ଚନ୍ଦ୍ରସେନା ବୀର ଯାଉଛି ଚଲି, ମୋର୍ ମା ମାନେ ଦାଦା ମାନେ ହୋ, ତୁମେ ସର୍ବେ ବୋଲ ହରି ହରି ହୋ। ଆମେ ବି ଯିମା ନୁ। ଚାଲ ନୁ। ଆଗଲେ ସୁନ ଥଇଲା କଲି ନାନୀ ମାନେ ଗୋ। ହେ ଗଞ୍ଜାଇ ବାନ୍ଧିଲା କଲି। ଆଗଲେ ସୁନ ଥଇଲା ହେ କଲି ମା ମାନେ ଗୋ। ହେ ଗଞ୍ଜାଇ ବାନ୍ଧିଲା କଲି। ହେ ରାଧା ବାଣୀ ଲୀଳା ସମ୍ପୂର୍ଣ୍ଣ କଲେ, ରାଧା ବାଣୀ ଲୀଳା ସମ୍ପୂର୍ଣ୍ଣ କଲେ। ହେ ତୁମେ ସର୍ବେ ଦେବ ହୁଲାହୁଲି କରୁଛଲି। ହେ ତୁମେ ସର୍ବେ ଦେବ ହୁଲାହୁଲି ଯାଉଛ ଚାଲି। ତୁମେ ସର୍ବେ ଦେବ, ତୁମେ ସର୍ବେ ଦେବ ମା, ତୁମେ ସର୍ବେ ଦେବ। ହେ ତୁମେ ସର୍ବେ ଦେବ ହୁଲାହୁଲି।